ସବକେ ମୋର୍ ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ସମସ୍ତେ ଭଲ୍ ଥିବ, ଆମେ ବି ଭଲ୍ ଅଛୁଁ। ଆର୍ ଗୁଟେ ମୋର୍ ଭିଡିଓ ସବକେ ସ୍ୱାଗତ। ଆଜି ଆମର୍ ଝୁନୁ ବାପା କେନ୍ ମନ୍ଦିର୍ ଯାଇଥିଲେ, ତ ଚାଲ ମୁଇଁ ତମକେ କହେମି। ବଲାଙ୍ଗୀର ଜିଲ୍ଲା ସିନ୍ଧେପାଲି ପାଖେ ଅଛେ, ରାନୀପୁର ଝରିଆ ବୋଲିକରି କହେସନ୍। ଆର୍ ଇଟା ହଉଛେ ଚଉଷଠି ଯୁଗିନୀ ମନ୍ଦିର୍। ଇ ସୋମବାର ଲାଷ୍ଟ ପାଲି ଦିନ ଇଟା ଯାଇଥିଲେ, ଆରୁ ଇନ ବେଶୀ ଭିଡ଼୍ ଥିଲା ବୋଲିକରି କହୁଥିଲେ, ଆରୁ ବହୁତ ସାମାନ ମାନେ ବି ଏନ୍ତା ବସିଥିଲା। ଆରୁ ଇଟା ଦେଖ, ଯେନ୍ କି ଚାଲସନ୍, ଇଟା କେତେ ସୁନ୍ଦର କରି ପଥର ମାନେ ଅଛେ, ଆର୍ ହେତି ଚାଲସନ୍। ଠିକ୍ ଅଛେ। ଇନ ଯେନ୍ ପ୍ରକାର ଭିଡ଼୍ ଥିଲା ଯେ ଠା ଉଠି ନି ହଉଥିର୍, 1 ସେକେଣ୍ଡ ବି ଠା ନି ଉଠି ହଉଥିର୍ ବୋଲିକରି କହୁଥିଲେ। ଆରୁ ଇନ ନିକେ ପୂଜା ପୂଜି କରି କରି ସିଧା ଇମାନେ ପଲେଇ ଆସ୍ଲେ। ଇଟା ହଉଛେ ରାନୀପୁର ଝରିଆ ଲାଷ୍ଟ ସୋମବାରର ଭିଡିଓ। ଇ ଭିଡିଓଟା ହଉଛେ ଫାର୍ଷ୍ଟ ସୋମବାରର ଭିଡିଓ। ବଲାଙ୍ଗୀର ଜିଲ୍ଲା ତୁରେକେଲା ଲାଠୁରର ମଝି ଅଛେ ମନ୍ଦିରଟା, ଆର୍ ଗାଁ ନାଁ ହଉଛେ ଗଞ୍ଜାଉଡ଼ା, ଆର୍ ଇ ମନ୍ଦିରର ନାଁ ହଉଛେ ଶିବ ପାର୍ବତୀ ମନ୍ଦିର। ଇନ ବାହାରେ ବି ପୂଜା କରସନ୍ ଆରୁ ଭିତରେ ବି ପୂଜା କରସନ୍। ଆରୁ ଇଆଡ଼େ ନିକେ କେତେ ସୁନ୍ଦର ଛୋଟିଆ ଝରନାଟେ ଅଛେ, ଆର୍ ଏନ୍ତା ବୋହି ଯାଏସି, ଆରୁ ଇଆଡ଼କେ ପୂଜା କରସନ୍। ଇନ ସମସ୍ତେ ଯେତ୍କି ଯାଇଥିସନ୍, ଯେତ୍କି ବାବାର ଭକ୍ତମାନେ ସବେ ଇନ ଲାଇନ୍‌ରେ ଲାଗସନ୍, ଆର୍ ଲାଇନ୍ ଲାଗି ଲାଗି କରି ଏଟା ପୂଜା କରି ଯାଏସନ୍। ଆର୍ ଇଆଡ଼କେ ନିକେ ସନ୍ ବାବା ବି ଅଛନ୍, ଇଆଡ଼େ ପୂଜା କରି କରି ଯାଏସନ୍। ବେଶୀ ଭିଡ଼୍ ବି ଥିଲା ସେ ପାଲି ବୋଲି କହୁଥିଲେ। ଇଟା ଥିଲା ଗଞ୍ଜାଉଡ଼ାର ଶିବ ମନ୍ଦିରର ଭିଡିଓ, ଆର୍ ଇଟା ହଉଛେ କନ୍ଦ୍ରାଭଟାର ଭିଡିଓ, ଯେନ୍ କି ହରିଶଙ୍କର ପାଖେ ଅଛେ ମନ୍ଦିରଟା। ଇ ଜାଗାକେ ଯେନ୍ ଯେନ୍ ଯାହାର ପିଲା ଛୁଆ ନି ହେବାର୍, ଯାହାର ଯଦି ବିହା ନି ହେବାର୍, ଯଦି ଆର୍ କିଛି ଯଦି ଗ୍ରହ ନକ୍ଷତ୍ରର ଦୋଷ୍ ଲାଗିଛେ ବେଲେ, ଇ ଜାଗାକେ ଯାଇକରି ମନ୍ଦିର୍ ନ ହୋମ୍ ଗୁଟେ କରସନ୍। ହୋମ୍ କରି କରି ମାନସିକ୍ ବି ରଖସନ୍, ଆରୁ ଯାହାର ମାନସିକ୍ ପୁରା ହେଲେ ଏନ୍ତା ଯେନ୍ ଖୁସି ହିସାବେ କୁକୁରା ଚିମ୍ରା ଏନ୍ତା ଯାହାର ଯଦି ଯେତ୍କି ଶକ୍ତି ହେତ୍କି ଦେସନ୍, ଯେତେବେଲେ ପୁରା ହେସି ତାକର୍ ମନୋକାମନାଟା। ଇଟା ଥିଲା କନ୍ଦ୍ରାଭଟା ଶିବ ମନ୍ଦିରର ଭିଡିଓ, ଆରୁ ଇଟା ହଉଛେ ହରିଶଙ୍କରର ଭିଡିଓ। ହରିଶଙ୍କରକେ ପହଞ୍ଚି କରି ମାନେ ଆଗଲି ଫଟୋ ଫୁଟା ହେଲେ ଆର୍ ସିଧା ପଲେଇ ଗଲେ ଉପରକେ ବାବାକେ ଦର୍ଶନ କରବାର୍ ଲାଗି। ସୋମବାର ଦିନେ ଯାଇଥିବ ଆର୍ ଇଟା ଶ୍ରାବଣ ସୋମବାର ବଏଲେ ଏତେ ଭିଡ଼୍ ଯେ ଦେଖ, ଏତ୍କି ତାକର୍ ଭକ୍ତ ମାନେ ଇଟା ଲାଇନ୍ ଲାଗିଛନ୍ ଯେ ଇଟା। ତ ଚାଲ କହେମା प्रेम से सभे लोग बोलो जय हरिशंकर बाबा की जय। ଆଶା କରୁଛେଁ ଭିଡିଓଟା ଭଲ୍ ଲାଗିଥିବା, ଭଲ୍ ଲାଗିଲେ ଲାଇକ୍ ଗୁଟେ କରିଦେବ, କେନ୍ତା ଲାଗଲା କମେଣ୍ଟରେ ଜଣାବ। ତ ଆଜି ଲାଗି ଏତ୍କି ହିଁ ରହୁଛୁଁ, ଜୁହାର, ଜୟ ମା ସମଲେଇ।